ଷ୍ଟୋରି। ଏ ବନି କହନେ, କେନ୍ ବୋଲୁଛେ, କାଁ ବୋଲସନ୍, ଲାଲ ଭବନ ତ କେନ୍ ବୋଲୁଛେ ସେ ଗାର୍ଡନ। ଗାର୍ଡନ। ଆର୍ କେନ୍ ବୋଲୁଛେ ଛତିଶଗଡ଼ ସ୍କୁଲ ହେଲେ କେନ୍ ବୋଲୁଛେ। ମୁଡ୍ ଖରାପ କରି ଦେଇଛନ୍ ପୁରା। ଗାଇସ୍, ଜୟ ମା ମାଣିକେଶ୍ୱରୀ। Welcome back to new vlog. ତ ଆଜି ଆମର ସେକେଣ୍ଡ ମ୍ୟାରେଜ୍ ପ୍ରୋଗ୍ରାମ ଏଟା। ତ ଆମେ ଆଇଛୁ ଟିଟଲାଗଡ଼ ଭାଟିପଡ଼ା କେ, ଏଟା ଭାଟିପଡ଼ା ପାଖେ, ଭାଟିପଡ଼ା ନେ ଏଖନ ଅଛେ। ଆର୍ ଇନୁ ଆକ୍ଚୁଆଲି ବହୁତ ଦୂର ଯିବାର ଅଛେ। ଆମେ ରାତି ଏଖନ ବାହାରିଲୁ ଆର୍ ସକାଲୁ ଏଟା ବହୁତ ଦୂର ବୋଲେ ମହାସମୁନ୍ଦ କେ ଯିବାର ଅଛେ। ତ ରାତି ଏଖନ ବାହାରିଲୁ ଆରୁ ସକାଲୁ ଏଟା ଭଜା ଭୁଜି କଲି ସାରଲି ନେ। ମୁଇଁ ଆକ୍ଚୁଆଲି ଦେଖ, ଦାଢ଼ି ଟିକେ ମୋରଟା ବଢ଼ି ଯାଇଥିଲା, ତ ମୁଇଁ ଯାଇଥିଲି ସେନେକେ ଦାଢ଼ି ଟିକେ କଟେଇ, ତାପରେ ବ୍ଲଗ୍ ବନାମି ଲାଗି। ଆଉ ବ୍ଲଗ୍ ମାନେ ତ ରେଗୁଲାର ଅଛେ, ତ ଚ୍ୟାନେଲ୍ କେ ଜଷ୍ଟ ସବସ୍କ୍ରାଇବ୍ କର ଆର୍ ବ୍ଲଗ୍ ମାନେ ଦେଖ କଣ୍ଟିନ୍ୟୁ। ଚଲୋ ଭାଇ, ଚଲୋ। ଆଉ କିଛି ନାଇଁ, ସଟଲ୍ ଦେଖ ପଛଆଡ଼ ଅଛେ, ହେଲା। ଆର୍ ପିଲାମାନେ ବି ସବୁ ଲୋକ୍ କେନ୍ ଆଡ଼େ ଇଆଡ଼େ ସିଆଡ଼େ ହେଇଛନ୍, ମୁଇଁ ତ ନେଇ ଥାଇ, ତ ନେଇ ଜାନେ ପିଲାମାନେ କେନ୍ ଆଡ଼େ ଯାଇଛନ୍ ଯେ। ତ ଚାଲ, ମୁଇଁ ଦେଖାମି, ଯେନ୍ ମାନେ ବି ଦିଶବେ, ଆର୍ ମୋର୍ ସାଙ୍ଗେ କିଏ ଅଛନ୍, ସବକେ ଦେଖାମି। ମୋର୍ ସାଙ୍ଗେ ଅଛନ୍ ଆମର୍ ଦୋସ୍ତ ଅମିତ ପାର୍ଟନର। ନମସ୍ତେ, ଭଲ୍ ଥିବେ ସମସ୍ତେ। ତ ଆଜି ପ୍ରୋଗ୍ରାମ ଅଛେ ଏଟା ଭାଟିପଡ଼ା ନା, ତ ଆମେ ଏଟା ବଜା ବଜି କଲୁ ଆର୍ ପିଲାମାନେ ଇଆଡ଼େ ସିଆଡ଼େ ଅଛନ୍, ପିଲାମାନେ ବୋଧେ ଭିତରେ ଅଛନ୍, ମୁଇଁ ତାଙ୍କୁ ଦେଖଉছি, ଚାଲ। ଆମେ ଯିମୁ ଆକ୍ଚୁଆଲି ଦେଖାମୁ, ପିଲାମାନେ ଇଆଡ଼େ ଦିଶାନ ମାନେ ସୁଗା ହେଇଛେ। ଆକ୍ଚୁଆଲି ବଜା ବୁଜି ପୁରା ସକାଲୁ କରି ସାରଲୁ ନା। ଇଆଡ଼େ ଦେଖେଇ ଦଉଛେ। ଟୁଲୁ star, say something for ନମସ୍ତେ। ହଁ। ହାଏ ହେଲୋ, ହାଏ ହେଲୋ, ଦେଖିବାକୁ ପାଇପାରିବ। ହଁ। ଦିଲଦାର, ଦିଲଦାର। ହଁ। ଠିଆ। ଦେଖୁଛ ତ, ଇଆଡ଼େ ସେଟଅପ୍ ଲାଗିଛେ, ଇନ ବଜାଲେ ପିଲାମାନେ, ଆର୍ ସବୁ ଲୋକ୍ ଇଆଡ଼େ ଅଛନ୍। ଏବେ ତ ପବ୍ଲିକ ଦେଖି ପାରୁଥିବେ, ଆଜିଠୁ ଆଉ ପୁରା ଦିଲଦାର ପୁରା ଷ୍ଟାର୍ଟ ହେଇଗଲା। ଖେଲ କେ? ଖେଲରେ। ଶୋଏ ଶୋଏ ରେ। ଭୋକ ଲାଗୁଛି ରେ ବୁଆ, କାଁ କରବ? ନାଇଁ ଖାଇବା କେ। ନିଶାନ ମାନେ ଦେଖ, ଇଆଡ଼େ ସୁଗା ହେଇଛେ। କାଲି ମାତା ଗୁଟେ ଇଆଡ଼େ ଭଲ୍ ଦିଶୁଛେ। ଆମେ ଯାଇଥିଲୁ ଗାଡ଼ି ଗୋଟେ ହେନେ ଖାଇଦେଲୁ। ଆଉ ସେଟଅପ୍ ଇଆଡ଼େ ଅଛି। ପିଲାମାନେ ବାକି କେନ୍ ଆଡ଼େ କିନ୍ଦରୁଛନ୍। ଯିମା ଏବେ ସିଆଡ଼େ। ଚାଲ, ସବୁ ସିଆଡ଼େ ଯିମା। ପହଲା ସିଆଡ଼େ ସିନା ମଜା ଲାଗବା। ସିଆଡ଼େ ଆକ୍ଚୁଆଲି କାଁ କାଣା ମାନେ କରୁଛନ୍, ନାଚା ନୁଚି, ତ ସିଆଡ଼େ ଯିମା, ଡାଲଖାଇ କାଣା କରୁଛନ୍ ଯେ। ଆର୍ ସେନେ ମୁଇଁ ତମକେ ମିଲଉଛେ କେନ୍ କେନ୍ ଅଛନ୍ ଯେ, ଆର୍ କେନ୍ତା କରୁଛନ୍ ଯେ। ତ ଚ୍ୟାନେଲ୍ ନେ ବନିଥ, ଚ୍ୟାନେଲ୍ କେ ସବସ୍କ୍ରାଇବ୍ କର ଜଲଦି, ଆଉ ପ୍ୟାରା ପ୍ୟାରା କମେଣ୍ଟ ଗୁଟେ ଗୁଟେ କର, ଆଉ ଜଲଦି ଜଲଦି 100K କର, ଆର୍ ଚାଲ ମିଲମା ଆଗକେ ଆଗକେ ବ୍ଲଗ୍ ନେ କଣ୍ଟିନ୍ୟୁ ଥ। ତ ଚ୍ୟାନେଲ୍ କେ ସବସ୍କ୍ରାଇବ୍, ଲାଇକ୍, କମେଣ୍ଟ, ସେୟାର ସବୁ ଠୁକି ଦିଅ। ଦର୍ଶକ ବନ୍ଧୁ ମାନକେ ଦେଖୁଛ, ଦେଖୁଛ ତ? ଏ, ଚାଲ ଆସ ଇଆଡ଼। ଟିକେ ତ ପକେଇଦେଲ ଆଡ଼େ। ଭାଇ, ମୁଁ ଖାଲି ମୋରଟା ଘିଚିଲି, ବାକି କିଛି ହେତ୍କି ତ ନେଇ ହେବା। ଆର୍ ଦୁଇ ଲୋକ ଏକ୍ସଟ୍ରା। ଡେଣ୍ଡୋ ମାରିଆ ଦେଖ, ଅଲ୍ ସେଟ୍। ସେ ରେଡି ହେଇଗଲା ନା। ଭାଇ, ଇଆଡ଼େ ଟିକେ ଆ ଜଲଦି। ତାରେ ଏନ୍ତା କେନ୍ ନି ପାରୁ ଦେଖ। ସେ ପୁରା ରେଡି ହେଇଗଲା ନା। ଆରେ ଇନେ ହା ଦେଖ। ସବୁ ହା ଦେଖ। ଓଡ଼ିଆ ଖଏତ ମାନେ ବସିଛନ୍ ଏଇଟା। ଓଡ଼ିଆ ଖଏତ ମାନେ ବସିଛନ୍। ଖାଲି ମାନେ ରେଡି ହେଇ ସାରଲେ ନା। ଡ୍ରେସ୍ ରିଭିଲ୍ ହେଇଗଲା ଆର୍ ଓମ୍ ଦା ବ୍ୟାକ୍ ତମକୁ କମେଣ୍ଟ କରୁଥିଲେ ସବୁ ପିଲାମାନକେ କହିଦିଅ। ବ୍ୟାକ୍ କଲି ବଲ। ହଁ। ଡ୍ରେସ୍ କେନ୍ତା ଲାଗୁଛେ କମେଣ୍ଟ କର ଢୁଲିଆରଟା। ଆର୍ ସବୁ ପିଲାମାନେ ରେଡି କରି ଇଆଡ଼େ ଅଛନ୍। ସିଆଡ଼େ ଗିରି ଷ୍ଟାର, ଟୁଲୁ ଷ୍ଟାର। ଆରେ, ଶୁଣ, କହିଲେ ମୋର ଇନଷ୍ଟା ଟିକେ ଫଲୋ କର, କାଁଟା ତୁମେ ଲୋ କରି। ଜଲଦି ଜଲଦି ଫଲୋ କର ମୋର ଭାଇର ଆଇଡି ତଲେ ଦେଇଦେମି। ମେନେଇ ଅଛେ ଇଆଡ଼େ, ମେନେଇ। ମେସା ଗୁଟେ ନୂଆ କଟିଂ ମାରିଛେ। ଇଆଡ଼େ ମୋର ସଲା ନିଖିଲ ଭାଇ। ଭୋକାଲି, ଅଲୱେଜ ଭୁକା। ଇଆଡ଼େ ଲାଗିଛେ ସେଟଅପ୍, ଆଉ ପ୍ୟାଡ୍ ତ ଆକ୍ଚୁଆଲି ବେଶୀ ନି ଆଏବା, ବୋଲେ ଆସବା ସେ, ଏବେ ନି ଆଏବା। ସେଥିର୍ ଲାଗି ମୁଇଁ ବଜଉଥିଲି, ଏବେ ମିଲୁ ଦା ବଜଉଛନ୍ ଡବଲ ବ୍ୟାକ୍, ଦେଖୁଛ ତ। କେନ୍ତା ଭଲ ଅଛେ? ସାଉଣ୍ଡ ଟେଷ୍ଟ ଟିକେ ମାର, ସାଉଣ୍ଡ ଟେଷ୍ଟ ଟିକେ କର, ସବୁ ପବ୍ଲିକ ଦେଖବେ। ଆର୍ ସିଆଡ଼େ କିବୋର୍ଡ ଗୁଟେ ଲଗା ହେଇଛେ ଆଜି। ଇଆଡ଼େ ଅଛେ ସେଟଅପ୍। ସବୁ ପିଲା ଏବେ ବଜାମୁ, ଆର୍ ଇନୁ ବାହାରିମୁ ଆକ୍ଚୁଆଲି ମହାସମୁନ୍ଦ, ସାମାନ ପତର ଇଆଡ଼େ ଅଛେ। ଦେଖ। ଏବେ ବଜାଉଛନ୍ ନା ହେଲା। ତ ମହାସମୁନ୍ଦ ଯିମୁ, ହେଥିର୍ ଲାଗି ଦିନ ପିଲା ଏଖନ ଜଲଦି ବାହାରୁଛୁଁ। ବହୁତ ସାଉଣ୍ଡ ଖତରା ହଉଛେ। ଠିକ୍ ଅଛେ, ମୁଇଁ ଦେଖାମି ତମକେ, ଦେଖୁଥ, ଭ୍ଲଗରେ ବନିଥ, ଚ୍ୟାନେଲକେ ଜଲଦି ସବସ୍କ୍ରାଇବ କର, 1 ଲାଖ କରିଦିଅ, ଭ୍ଲଗରେ ବନିଥ ପୁରା, ହେଲା। ଦେଖ, ଏବେ ଆମର ପିଲାମାନଙ୍କର ଲାଗି ବିସ୍କିଟ ଆନବାକେ ପଡଲା। କାଁ କରବ, ବରାତି ବାଲେ ଆମକେ ଟିକେ ହଇରାଣ କରିଦେଲେ ଆଜି। ଆଡ୍ରେସ ଅର୍ଡର କିଛି ନି କହିଲେ, ଲାଷ୍ଟ କେ ଭୁକେଇ ଗଲେ ପିଲାମାନେ। ଖୁବ୍ ଦୂର ଆଇଛୁ। ଗୁଟେ ଗୁଟେ କରି, ଏଇ, ଲାଇନ ଲାଗ ରେ। ଲାଇନ ଲାଗବ କି ମୁଁ ଉପରେ ଅଛ। ଉଠ ରେ, ଉଠ ରେ। ଉଠ ବେ। କାଙ୍ଗାଲ ମନକେ ଦେଖ, ପିଲେ। ହଁ, ଦେଖ, କାଙ୍ଗାଲ ମନକେ ଦେଖ। ଲାଇନ ଲାଗ ବୋଲଲି କି ନି, ହେତି ଲାଗି। ହଁ, ହଁ। ବାପ ରେ। ଓଏ ରେ, ଲାଇନ ତ ଲାଗ ରେ, ଗୁଟେ ଗୁଟେ କରି ହେଲେ ନିଅ। କାହାର ବି ନାଇଁ। ଆମର ଦୋସ୍ତ ବାଟୁଛେ, ଆର୍ ମୁଇଁ ଇନେ ଠିଆ ଉଠିଛେ। ଇ ଲୋକର ସୁଟିଂ, ଇ ଲୋକର ଭାବ ରଙ୍ଗ ଦେଖାମି ମୁଇଁ, ସବକେ ଦେଖାମି। ପବ୍ଲିକ କେ ସବୁ ଦେଖାମି ନା। କେନ୍ତା ହୁଏ? ବାପ ରେ, ର ଆର୍ ବି ଅଛେ। ଭାଇ, ଜରି ମାର। ଚାଲ, ଜରି ମାରେ ଭାଇ। ହଁ। 100 ଟଙ୍କା, ଏ। ଏ ପୁଅର ମା ସରଲା ନା ପାରସେ ରେ ବାବୁ, ମା, ହଁ। ଏ, ସବୁ ଲୋକ ଅଛେ। ବିଶାଲ କେ ଦିଅ, ମୋର୍ ଭାଇ କେ। ଏ ବା ଭୋକାଲି କେ ଦିଅ ରେ। ହଁ, ଦେ ଭୋକାଲି ମା। ଚିନି ବିସ୍କୁଟ ଅଛେ କି ନି? ଚିନି। ଚିନି ଉସୁ। ଚିନି ବିସ୍କୁଟ ନାଇଁ ନା? ଏ, ଭୋକା ସୋକା ଖାଇଲେ ନି ହୁଏ, କାମ ବି କର। 23ଟା ବଲ ଲାଗେ, 23ଟା ବଲ ଲାଗେ, 23ଟା ଆନଲେ। ବସନ୍, ବସନ୍। ବସନ୍, ଦେଲି ଯେ। କିଛି ନାଇଁ, ବସନ୍, ଚିନି ନା କେତେ? ଏ ବାବୁ, ଏ ଦେ, ସଞ୍ଜୟ କେ ଦେଇଛନ୍, ସଞ୍ଜୟ କେ ଦେଇଛନ୍। ସଞ୍ଜୟ, ମୋର ବେଟା is back. ଦେଖି ପାରୁଥିବ। କେନ୍ତା? ହ୍ୟାଲୋ ଭାଇ, ନମସ୍ତେ, କେନ୍ତା ଅଛ ସମସ୍ତେ? ମୁଇଁ ଆପଣମାନଙ୍କର ପ୍ୟାରା ରିଷି ସାଗର। ମୁଇଁ ହଜି ଯାଇଥିଲି, ହେଲେ ଯେନ୍ ମତେ ଭେଟ ପାଇଲେ ଆର୍ ମା ସମୁନେ ପାଇ ଦେଇଛେ। ଦେଖୁଛ ତ, ସେ ପେଟ୍ ଫିଟିଂ କରବାନେ ବ୍ୟସ୍ତ, ଡାଇରେକ୍ଟ ଆସିକରି ଏଖାନ୍ କାମ ଧାମ ନେ ଲାଗି ଯାଇଛେ। ଆଉ ଏବେ ଟିକେ ଖୁବ୍ ଗୁନ୍ଦଲେଇ ଦେଲେ ଆମକେ ବରାତି ବାଲେ, କହିଦେ ଟିକେ ଷ୍ଟୋରି। ଏ ବନି କହନା, କେନ୍ ବୋଲୁଛେ, କାଁ ବୋଲସନ୍, ଲାଲ ଭବନ ତ କେନ୍ ବୋଲୁଛେ ସେ ଗାର୍ଡନ। ଗାର୍ଡନ। ଆର୍ କେନ୍ ବୋଲୁଛେ ଛତିଶଗଡ଼ ସ୍କୁଲ ହେଲେ କେନ୍ ବୋଲୁଛେ, ମୁଡ୍ ଖରାପ କରି ଦେଇଛନ୍ ପୁରା। ପିଲାମାନେ ସବୁ ଇଆଡ଼େ ଅଛନ୍, ଆର୍ ବିସ୍କିଟ୍ ମାନେ ତ ଖାଇଦେଲେ, କାଁ କରବ, ସେମାନେ ତ ଗୁନ୍ଦଲେଇ ଦେଲେ ଆମକେ। ହଁ, ଭେରି ଗୁଡ୍। ଆଉ କାଣା କହେମା? ଆଉ ଖାଇଦେଲେ ନା ସବୁ, ଏବେ ବରାତି ବାଲେ ଆଇଲେ ନା ବି ସେମାନେ ଏବେ ଜଷ୍ଟ ଆଇଲେ ସେମାନେ। ଖାଇବା ନିଜେ ରେ ବାବୁ। ଆର୍ ଭିତରେ ଏଇଟା ଭିଡିଂ ଫୁଡିଂ ଟିକେ କରୁଛନ୍। ଆଉ କାଣା କହେମା, ସିଆଡ଼େ ଲାଗିଛେ ବରାତି କେ ଦେଖି ପାରୁଥିବ। ଆଖି ମାନେ ଶୁଇ ଶୁଆ ଦେଇଥିଲୁ, ମୁହଁ କାନ ବି ନେଇ ଧୋଇବା। କାଣା କହେମା, ମୁଇଁ ଯାଇକରି ସିଆଡ଼େ ଦେଖାଇ, ବରାତି ଗାଡ଼ି ନେ ଲାଗିଛେ। ଏବେ ପ୍ରସେସନ ଷ୍ଟାର୍ଟ କରମା। ଦେଖ, ବିସ୍କିଟ ଏବାର ତକ୍ ଚାଲିଛେ ତା। ଦଉଛୁ ତା ବିସ୍କିଟ, ଏ ଦେଖ, ଦୁଇ ପିସ୍। ହଁ, ଖାଅ, ମାର ଧର ଲାଗତାର। ଠିକ୍ ଅଛେ, ବ୍ଲଗ କେ ଦେଖୁଥ ଏନ୍ତା ଏଖାନ୍, ଚ୍ୟାନେଲ କେ ସବସ୍କ୍ରାଇବ କର ଆର୍ ମିଲମା ଆଗକେ ଆଗକେ ଦେଖୁଥିମି ତମକେ। ଗଲୁ ଆମର ଦେବାନନ୍ଦ ଦାସ ସାଙ୍ଗେ। ବହୁତ ଖୁସି, ଆଜି ଆମେ ବହୁତ ଖୁସି ହେଇଯାଇଛୁ। ଆଉ ବେଗା ଆମର ମେନ୍ ସିଙ୍ଗର, ଅର୍କେଷ୍ଟ୍ରା ପ୍ରୋଗ୍ରାମ। ହଁ, ଅର୍କେଷ୍ଟ୍ରା ପ୍ରୋଗ୍ରାମ ନେ ଦେଖିଥିବ ଦାକେ। ଆର୍ ଏବେ ତ ପାର୍ଟି ଏନ୍ଜୟ କର୍ମୁ, ଦା ମାନେ ଧୁମ୍ ଖାଇ ଦେଇଛନ୍, ଆମେ ନାଇଁ ଖାଇବା ଦା। ଇଆଡ଼େ ଦେଖ ସେଣ୍ଟର, ହଁ? ଦୋସା ଖାଇ। ଇଆଡ଼େ ଦୋସା, ଆମେ ସେଆଡ଼େ ଖାଇମୁ ପରେ, ଇଆଡ଼େ ଦେଖେଇ ଦେସି ଏକ ବାର ମୁଇଁ ତମକେ। ହଁ, କୁହ। ତମେ ପିଅ ଆର୍ ତମେ ଖଅ। ଦେଖୁଥିବ ଏଇଟା ପାର୍ଟି ଚାଲୁଛେ। ଏ ବୁଆ, ଆଗେ ଆଗେ ହାତ ଦେଖ, ବଲେ। ସେନେ ଖାଇ ଦଉଛନ୍, ଆମେ ନାଇଁ ଖାଇବା, ଖାଇମୁ ପିଇମୁ। ଆଉ ଚାଲ ତମର ସଙ୍ଗେ ମିଲମା, ଦେଖେଇ ଦବ ପଛେ। ସୋ ଗାଇସ୍, ଦେଖି ପାରୁଥିବ, ଏଇଟା ପୁରା ଖାଲି ହେଇଯାଇଛେ। ଦେଖ, ମୁଇଁ ଆସୁନେ ଯେନ୍ତା ଏଇଟା ପୁରା ଫୁଲ୍ ହେଇଯାଇଥିଲେ ପୁରା ଖାଇବା ପିଇବା ନେ। ଏବେ ଦେଖ ପୁରା ଖାଲି। ଏଇଟା ଗେଟ୍, ସରି, ଏଇଟା ଆମର ଷ୍ଟେଜ୍ ହେ, ଏଇଟା ଥିଲା। ଏବେ ଦେଖ ସବୁ ଖାଲି ହେଇଯାଇଛେ, ଏବେ ଖାଲି ବାକି ଲୋକମାନେ ଅଛନ୍। ସବୁ ସରିଗଲାନି ଆକ୍ଚୁଆଲି, ମ୍ୟାରେଜ୍ ଫ୍ୟାରେଜ୍ ଖାନା ପିନା ମାନେ। ଆଉ ଆମେ ବି ଏବେ ବାହାରି ଗଲେ ପେମେଣ୍ଟ ପତର ଦେବେ, ପେମେଣ୍ଟ ଲାଗି ଯିବେ ଯିବେ। ଏବେ ବାହାରି ଗଲେ ଆମେ ବି ପଲାମୁ। ଦେଖ ପୁରା ଖାଲି ଯାଇଛେ। ଆର୍ ଆଜି ବ୍ଲଗ୍ ଏତ୍କି ଏଖାନ୍ ଥିଲା, ଯେତେ ବି ହେବା ମୁଇଁ କ୍ୟାପଚର୍ କରି, ଯେତେ ବି ହେଇପାରବା ଦେଖାଲି। ଭଲସେ ନାଇଁ ଦେଖେଇ ପାରି, କାଁ କାଜେ ଖୁବ୍ ଲୋକ୍ ହେଇଗଲା ବୋଲେ, ଗେଦରିଂ ହେଇଗଲା ବୋଲେ ଭଲସେ କ୍ୟାପଚର୍ ବି ନାଇଁ କରି ହୁଏ, ଦେଖେଇ ବି ନାଇଁ ହୁଏ। ତ ଏତ୍କି ଏଖାନ୍ ଥିଲା ଆଜି ବ୍ଲଗ୍। ଆଉ କାଣା କହେବା, ଚ୍ୟାନେଲ୍କେ ଯେନ୍ ମାନେ ସବସ୍କ୍ରାଇବ୍ ନାଇଁ କରବା, ଜଲ୍ଦି ଜଲ୍ଦି ସବସ୍କ୍ରାଇବ୍ କର। ଯେନ୍ ମାନେ ବି ଫଲୋ ନାଇଁ କରବା ଇନଷ୍ଟାଗ୍ରାମରେ, ଯ ଫଲୋ କର, ଜଲ୍ଦି ଜଲ୍ଦି ସବସ୍କ୍ରାଇବ୍ କରିଦିଅ। ଆଉ କାଣା କର, ସେୟାର କର। ଆଉ ଏନ୍ତା ଏଖାନ୍ ପ୍ୟାର୍ ସପୋର୍ଟ କର, ମିଲବା ନେକ୍ସଟ ବ୍ଲଗ୍ ନେ। ତବ ତକ୍ ଏ ବ୍ଲଗ୍ ଟା ପୁରା ଫୁଲ୍ ତ କର, ଆଉ କାଣା କହେମି, ଏତ୍କି ଏଖାନ୍ ପ୍ୟାର୍ ସପୋର୍ଟ କରୁଥ ଗାଇସ୍, ଆର୍ ଆଗକେ ଆଗକେ ବଢ଼ବା ହେଲା। ଆଜି ବ୍ଲଗ୍ ଏତ୍କି ଥିଲା, ନେକ୍ସଟ ବ୍ଲଗ୍ ନେ ମିଲବା, ତବ ତକ୍ bye bye, thank you, love you, bye bye.